ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆମେ ଭଲ୍ ଅଛୁଁ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କର୍ମା, ଭିଡ଼ିଓ ଲାଷ୍ଟ ତକ୍ ଦେଖିବେ ସାଙ୍ଗମାନେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ଯାଇକରି ସବସ୍କ୍ରାଇବ୍ ଟିକେ କରିଦେଇକି ଯାଉନ୍। ଆଉ ଆଜି ହଉଛେ ତ ଜନ୍ମାଷ୍ଟମୀ, ଆଉ ଜନ୍ମାଷ୍ଟମୀର ମୁଇଁ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଆର୍ ଶୁଭେଚ୍ଛା ଜଣାଉଛେଁ। ତ କିଏ କିଏ ଜନ୍ମାଷ୍ଟମୀ କରସନ୍ ଯେ ମତେ କହିବେ ତ କମେଣ୍ଟ ମାଧ୍ୟମରେ। ତ ଚାଲୁନ୍ ଫେର୍ ମୁଇଁ କାଣା କାଣା କରୁଛେଁ, କାଣା କାଣା ଯେ ଆପଣମାନଙ୍କର୍ ସାଙ୍ଗେ ସବୁ ସେୟାର କରମି। ଆଉ ମୁଇଁ ଇହାଦେ ସକାଲୁ ଗାଧେଇ ଆସିକିରି କିନି, ଗାଧେଇ ଗୁଧା ଆସିକିରି ମୋର୍ ସବୁ କାମ୍ ସରିଛେ। ନାସ୍ତା ପାନି ନାଇଁ ବନାବାର୍ ତାଲି, ଟାଇମ୍ ଇହାଦେ 7 ବାଜିଛେ ବୋଲୁନ୍ ତ। ଆଏଜ୍ ତ ଛୁଟି, ସମସ୍ତେ ଘରେ ରହେବେ। ଯେ ଉପାସ୍ କରବା କରବା, ଯେନ୍‌ମାନେ ବି ନାଇଁ କରବେ କିନି ତାକର୍ ଲାଗି ଟିଫିନ୍ ପତର୍ ବନେଇଦେମି। ଆଉ ଇନ ଛୁଆମାନେ କରୁଛନ୍ କିନି, ଜନ୍ମାଷ୍ଟମୀ ହେନ କରୁଛନ୍ ବେଲେ ମୁଇଁ ଯାଏସିଁ, ଭୋଗଟେ ନେଇଦେମି ଆଉ କୃଷ୍ଣ ଭଗବାନକେ ଟିକେ ମୋର୍ ଦୁଃଖ ଜଣେଇକିରି, ସମସ୍ତଙ୍କର୍ ଦୁଃଖ ଜଣେଇକି ଟିକେ ଆସ୍ମି। ଆଉ ଆସ୍ଲେ ଯେନ୍‌ଟା କରବାର୍ କଥା କର୍ମି, ରନ୍ଧା ବଢ଼ା। ଟିଫିନ୍ ବନେଇ ସାରିଲା ପରେ ଫେର୍ ରନ୍ଧା ବଢ଼ା କର୍ମି। ଆଜି ତ ଯେନ୍‌ମାନେ ଉପାସ୍ କରବେ କରବେ, ଯେନ୍‌ମାନେ ନାଇଁ କରନ୍ ତାକର୍ ଲାଗି ତ ଅରୁଆ ହେବା ହିଁ ଆଜି। ମୁଇଁ ତ ନାଇଁ କରେ ଉପାସ୍, ଜନ୍ମାଷ୍ଟମୀ ଉପାସ୍ ନାଇଁ କରବାର୍ ତା। ଏକ୍ଚୁଆଲି ଇଟା ଇ ଜାଗାରେ ଆମର୍ ନନ୍ଦୋତ୍ସବ ପାଲନ୍ ହଉଛେ। ତ ଇନ ଛୁଆମାନେ ବି କରୁଛନ୍, ବଡ଼୍ ଲୋକମାନେ ବି ଇନ ଉପାସ୍ କରିଛନ୍, ପୂଜା କରୁଛନ୍। ତ ଇ ଜାଗାକେ ମୁଇଁ ମୋର୍ ଯେନ୍‌ଟା ଦେବାର୍ କଥା ଭୋଗ ନେଇକରି ଥୁଇଦେଲି ଇ ଜାଗାରେ। ଆଉ ବସ୍ଲି 10-15 ମିନିଟ୍ ବୋଲୁନ୍ ତ, ଗୀତ ଗାଉଛନ୍, ଶୁନ୍ଲି ଟିକେ, ବସିଛନ୍ ସମସ୍ତେ, ଘରକେ ବି ଶୁଭୁଛେ। ବାକି ଆମର୍ ବେଲତଲ୍ ଯେନ୍ ଅଛି, ହେନ ମୁଇଁ ଯେତେବେଲେ ସବୁବେଲେ ଭିଡ଼ିଓ ଯେନ୍ କରସି, ହେ ଜାଗାକେ ଆଇଛୁଁ ଆଉ ଇ ଜାଗାରେ ସମସ୍ତେ ବସିଛୁଁ। ତ ଇଟା ମୋର୍ ଭଞ୍ଜା ବାହାରିଛନ୍ କୃଷ୍ଣ ମହାପୁରୁ, ଆଉ ତାଙ୍କର୍ ସାଙ୍ଗେ ଟିକେ ଗେଲ ହେଲୁଁ। ଆଉ ଆଜି ତ ସମସ୍ତେ ସ୍କୁଲମାନେ ଛୁଟି ନାଇଁ ହୁଇ, ଉତ୍ସବ କରସନ୍। ତ ସବୁ ଛୁଆମାନେ, ଟୁକେଲମାନେ ରାଧା, ପିଲାମାନେ କୃଷ୍ଣ, ଯିଏ ଯେନ୍‌ଟା ବାହାରି ପାରଲା ଯାଇକରି ଉତ୍ସବ କରସନ୍ ସବୁ ସ୍କୁଲରେ। ଛୁଆମାନେ ବଡ଼୍ ବଡ଼୍ ହେଇଗଲେ ଆର୍ ଯାଉଛନ୍ କାଁ, ଛୋଟ୍ ଛୋଟ୍ ଛୁଆମାନଙ୍କୁ ସୁନ୍ଦର୍ ବି ଦିଶ୍‌ସି, ଆଉ ସେମାନେ ହଁ କରିକିରି ଯିବେ ବି। ବଡ଼୍ ହେଇଗଲେ ଛୁଆମାନେ ତ ଆଉ ନାଇଁ ଯାନ୍। ତ ଏକ୍ଚୁଆଲି ଆମର୍ ଘରେ ତୁନ୍ ଶାଗ୍ ସରି ଯାଇଥିଲା, ତ ଆଜ୍ଞା ଆନ୍‌ଲେ ହୋଟ୍‌ଲି। ଆଉ ମୁଇଁ ଯେଭେ ବି ହୋଟ୍‌ଲି ଆନ୍‌ଲେ କିନି ପହେଲା ନିନିକେ ଦାୟିତ୍ୱ ଦେସି, ଯେନ୍ ତୁନ୍ ଶାଗ୍ ଯେନ୍ ଯେନ୍‌ଟା ବି ସେଟାକେ ଥୋଇ କରସି। କାଁ କରି ବଏଲେ ଏକ୍ଚୁଆଲି ଆମର୍ ଛୁଆମାନଙ୍କୁ ବି ମୁଇଁ ଯେତେବେଲେ ଛୋଟ୍ ଥିଲି କିନି ହୋଟ୍‌ଲି ଆନ୍‌ଲେ କି ତାକୁ ଆନେ। କାଁ କରି ବଏଲେ ସେମାନେ ଜାନ୍‌ବେ କେନ୍‌ଟା କର୍ଲା, କେନ୍‌ଟା କାକେର୍, କେନ୍‌ଟା ଝୁଲେର୍, କେନ୍‌ଟା ଭେଡ଼ି, ସେଟା ସବୁ ଚିହ୍ନି ପାରବେ ସେମାନେ। ନାଁ ଜାନି ପାରବେ, ତାର୍ ଇଂଲିଶ୍ କହେବ ବଏଲେ ବି ସେମାନେ ପୁରା ଠିକ୍ ଭାବେ ମନେ ରଖିପାରବେ। ହୋଟ୍‌ଲି ବେଗ୍ ଦେଖଲେ କି ମା ଇଟା କାଏଁ, ଭେଡ଼ିକେ କାଁ ବୋଲସନ୍, କାକେର୍‌କେ କାଁ ବୋଲସନ୍, ପାତଲ୍‌ଘଣ୍ଟାକେ କାଁ ବୋଲସନ୍, ଆଲୁକେ କାଁ ବୋଲସନ୍, ବାଇଗନ୍‌କେ କାଁ ବୋଲସନ୍, ସେମାନେ କ୍ଲିଅର୍ କ୍ଲିଅର୍ ପୁରା ଜାନିପାରବେ। ଆଉ ସ୍କୁଲ୍‌କେ ଯେତେବେଲେ ଯିବେ ବି ତାକର୍ ମାଇଣ୍ଡକେ ପୁରା ଟିକେ କହେଲେ କି ଭିତର୍‌କେ ମାଇଣ୍ଡକେ ପୁରା ପଶିଯିବା। ହେଥିର୍ଲାଗି ମୁଇଁ ହୋଟ୍‌ଲି ସାମାନ୍ ଆନ୍‌ଲେ କି ନିନିକେ ଡାକି ଆନ୍‌ମି, ଆ ସାମାନ୍ ଥୁଇମା ବୋଲିକିରି। ତ ଦେଖୁନ୍, ରନ୍ଧା ବଢ଼ା ବି ଏତ୍କି ଭିତରେ ମୋର୍ ହେଇଯାଇଛେ। ଅରୁଆ ଭାତ୍, ଖଟା ଆଉ ଆଲୁ ଚନା ତରକାରୀ ମୋର୍ ହେଇସାରିଛେ। ତାପରେ ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କର୍ମି ଖିରି। ଖିରି କେନ୍ତାକେ ରାନ୍ଧ୍ସି ଯେ ମୁଇଁ ଆପଣମାନଙ୍କର୍ ସାଙ୍ଗେ ଟିକେ ସେୟାର କର୍ମି। ପୁରା ସାଧା ଭାବେ ରାନ୍ଧ୍ସି ଆଉ ଇଲାଚି ଲବଙ୍ଗ ଦେଲାଟା ଟିକେ ମତେ ଭଲ୍ ନାଇଁ ଲାଗେ ବାସ୍ନା, ମୁଇଁ ଖାଇବାର୍ ଲାଗି ଏତ୍କି ବୁଢ଼ୀ ନୁଘା ନାଇଁ ଆନିଥିତୁ କନି। ଅରୁଆ ଚାଉଲ୍‌କେ କିନି ହଉ କି ଖିରି ଚାଉଲ୍। ବୁଢ଼ୀ ନୁଘା ନାଇଁ ଆନିଥିତୁ ନା? ଭାଜି ଦେଇଥିସି। ବୁଢ଼ୀ ନୁଘା ଆନିଥିତୁ କିନି କରେଇ ଘା ବୋଧେ। ବତୁରେଇ ଦେଇଥିଲେ ବଢ଼ିଆ ହେଇଥାଏ, ଜଲ୍ଦି ସିଝି ଯାଏସି। ପାନି ଗରମ୍ ହେଇ ସାରିଲା ପରେ ଚାଉଲ୍‌କେ ମୁଇଁ ଲଗେଇଦେମି, ତାହାକେ ଫୁଟବାକେ ଦେଇ ଦେଇଛେ ଆର୍ ବାକି ସାମାନ୍ ମୁଇଁ ରେଡ଼ି କରୁଛେ। ଏଟାକେ ବି କାଜୁ କିସମିସ୍ ଦୁହିଟାକେ ଯଦି ଭାଜି ଦେଇଥିବ ହେନ୍ତା ଘିରେ ଟିକେ ରଖିକି ପକାଲେ କିନି ପୁରା ଫୁଲି ଫୁଲିକରି ଭଲ୍ ଲାଗ୍ସି। ଆଉ ଏଟା ଅମୁଲ୍‌କେ ଗୁଲିକରି ଥୋଇ ଦେଇଛେ। ତ ଏଇଟା ଫୁଟବାର୍ ଲାଗି ମୁଇଁ ଛାଡ଼ି ଦେଇଛେ, ଆଉ ଏଇଟା ଭଲ୍ କରି ଫୁଟଲେ ହିଁ ଏଥିରେ ସାମାନ୍ ଲଗେଇ ହେବା। ଆଉ ବତୁରେଇକି ଯଦି ରଖିଥିବ ନାଇଁ, ବଢ଼ିଆ ହେସି। ଆଉ ଏଥି ସେ ପତର୍ ବି ଦେଇଛେ, ତେଜ୍ ପତର୍, ବାକି ଗୁଟେ। କେତେ ପତର୍ ଥିଲା କହୁନ୍ ତ, ଖଣ୍ ଖଣ୍ କରିଦେଇଛେଁ, ବାରି ନାଇଁ ହେବାର୍ ଉପରକେ, କେତେବେଲେ ଉକିଲଲେ ଦେଖିଦେମି। ତେଜ୍ ପତର୍ ଦେଇଛେଁ। ତାପରେ ଏଇଟା ସିଝି ସାରିଲା ପରେ ଟିକେ ଚିନି ଦେଇଦେମି ସ୍ୱାଦ ଅନୁସାରେ। ଆଉ ଅମୁଲ କ୍ଷୀରିରେ ଚିନି ନାଇଁ ଦେଲେ ତ ଭଲ୍ ନାଇଁ ଲାଗେ। ଟିକେ ଟିକେ ଚିନି ଚଟଚଟା ତ ଲାଗିଥିଲେ ହିଁ ଭଲ୍ ଲାଗ୍ସି। ଚିନି ଦେଇଦେମି। ଚିନି ଦେଇ ସାରିଲା ପରେ ତାହାକେ ଟିକେ ଭଲ୍ କରି ଘାଣ୍ଟି ଦେଇକରି ଏଥିରେ କାଜୁ, ଅମୁଲ ପକେଇଦେମି। ଆଉ ଇଲାଚି, ଲବଙ୍ଗ ନାଇଁ ପକାଏ, ଏଥିରେ ବାସ୍ନା ଟିକେ ମତେ ଭଲ୍ ନାଇଁ ଲାଗେ। ଦେଇଦେଲି। ରନ୍ଧା ବଢ଼ା ସବୁ ସରି ସାରିଲାନ, ଖାଲି କ୍ଷୀରି ହେଲେ। ଦେଖୁନ୍, ସେ ପତର୍ ହେଟା ଉକିଲଲା, ଟିକେ ଟିକ୍ ଟିକ୍ କରିଦେମି, ଖାଲି ବାସ୍ନା ପାଇଲେ ହେବା, ବାସ୍ନାଟାକେ ଟିକେ ଦେଲେ ହେବା ଖାଲି କରି। ତ ଭଲ୍ କରି ସିଝି ସାରିଲା, ସେଟାକେ କାଜୁ ଦେଇଦେଲି ମୁଇଁ। କାଜୁ ବି ସେଥିର୍ ସାଙ୍ଗେ ସେଠି ମିକ୍ସ ହେବା। ଆଉ ଅମୁଲ ବି ଏଥିରେ ଦେଇ ଦେଉଛେଁ। ଅମୁଲ ଦେଇ ସାରିଲା ପରେ 5-10 ମିନିଟ୍ ବାଗିର୍ ଫିର୍ ତାହାକେ ଫୁଟାବାର୍ ଲାଗି ଛାଡ଼ିଦେମି, ଭଲ୍ କରି ମିକ୍ସ କରି ଘାଣ୍ଟି ଦେମି। ଆଉ ପାନିଆ କଲେ ବି ବେଶୀ ହେବା, ଆଉ ଡବଲିଆ କଲେ ବି ହେବା, ଯିଏ ଯେନ୍ତା ଖାଏସନ୍ ହେନ୍ତା। ବାକି ମୁଇଁ କିନି ପାନିଆ ନାଇଁ କରି କି ଡବଲିଆ ନାଇଁ କରି ମିଡ଼ିୟମ୍ ସାଇଜ୍‌ର କରିଛେଁ। ଦେଖୁନ୍, ମୋର୍ କ୍ଷୀରି ରେଡ଼ି ହେଇଗଲା। ଫୁଟି ସାରିଲା ପରେ, ଆଉ କ୍ଷୀରି ରେଡ଼ି ହେଇ ସାରିଲା ପରେ ସମସ୍ତେ, ଏଇଟା ମୋର୍ ଟାଇମ୍ ହେଇଯାଇଥିଲା ନ ସାଧିବାର। ଆଉ ଘରେ ଯଦି ସମସ୍ତେ ଥିବେ ବୋଇଲେ ଜଲ୍ଦି ଖାଇବାର୍ ଲାଗି ମନ୍ କର୍ସି, ନାହେଲେ ତ 1, 2 ବାଜିଲେ ହିଁ ହେଇଯାଏସି। ତ ଦେଖୁନ୍, ମୋର୍ ଜନ୍ମାଷ୍ଟମୀର ଥାଲି, ତ ଶାଗ, ମୁନଗା ଶାଗ, ଖଟା, ଆଲୁ ଚନା, କ୍ଷୀରି, ଭାତ, ଏଇଟା ବାଢ଼ି ଦଉଛେଁ। ସମସ୍ତେ ଖାଇ ସାରିଲା ପରେ ମୁଇଁ ଫିର୍ ଖାଏମି। ମୋର୍ ଥାଲିଟା ଏଇଟା ଦେଖିଲେ ଖାଇସାରିଲେ। ତ ଏଇଟା ଥିଲା ଆଜିର ଭିଡ଼ିଓ। ଆଉ ଭିଡ଼ିଓ ଏତ୍କି ହିଁ କରୁଛେଁ। ଭିଡ଼ିଓ ଲାଷ୍ଟ ତକ୍ ଦେଖିବେ, ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରିଦେବେ। ଆଉ ଆଜିର ଭିଡ଼ିଓ ଏତ୍କି ରହିଲି, ଫିର୍ ନେକ୍ସଟ ଭିଡ଼ିଓରେ ଦେଖା ହେମା।